ହେଲୋ, ହାଏ, ଜୟ ମା ସମଲେଇ, ଜୟ ଶ୍ରୀରାମ। ଆମେ କେନ୍ତା କରି ରୁଖା ମସିରେ କଲର୍ କରସୁଁ, ତମକେ ସବୁ ଦେଖାମି। ଯେନ୍ଟା କି ମସିରେ କେନ୍ତା କଲର୍ କରାହଉଛେ ଦେଖମା। ତାର୍ ତଲ କଲର୍ କରାହଉଛେ, ଯେନ୍ଟା କି ଆର୍ ଟିକେ ଡିଜାଇନ୍ ଭଲ୍ ଦିଶବା ଲାଗି, ହେଥିର୍ ଲାଗି କେନ୍ତା କରାହଉଛେ ଦେଖ। ତାପରେ କି ସାଇନିଂ କଲର୍ ମାରମା, ଯେନ୍ଟା କି ମୋତି କଲର୍ ଫେସ୍‌ରେ, ବଡିରେ ମାରମା, ଯେନ୍ଟା ସାଇନିଂ ଲାଗ୍‌ବା, ଫେସ୍ ଗ୍ଲୋ ଦିଶବା ଆରୁ ଚିକଚିକାବା, ହେଥିର୍ ଲାଗି ମାରମା। ତାପରେ ରୁଖାକେ ସବୁଆଡ଼େ ରଖିଦେନି ବାହାରେ, ଆର୍ ମଝି ବସିକରି ଇଟା ଦେଖ, ସବୁଟା ରୁଖାକେ ଏଁ କରି କରି, ଏଁ କରି କରି ରଖି ରଖି ସାଇଡ୍ କରୁଛେଁ, ଯେନ୍ଟା କି ମୋର୍ ରୁଖା ସବୁଆଡ଼େ ବାହାରେ ରଖିଛେଁ ମୁଇଁ। କେନ୍ତା ରଖିଛେଁ ଦେଖ, ଇଟା ପୁରା ପାଞ୍ଚ ସାରା କଲର୍ କରୁଛେଁ ଅର୍ଡ଼ରଟେ ଥିଲା ବେଲେ। ଇଟା ଆମର୍ ବାବୁ ଆସିଗଲା, ବରସ୍ ମନକେ ଟାଉନ୍ ହାତଲ୍ କରୁଛେ। କେନ୍ତା ବୋଲେ ପେସ୍କସ୍‌କେ ପେଟି ଦେଲା ଦେଖ, ଆରୁ ରୁଖା ଗୁଟେକେ ଧରବା ଆରୁ ନି ମୁହେଁ କୁଚଲା ବାହାର କରବା। ଯେନ୍ତା ଦେଖ। ଫେନ୍ ମନା କରସି ବେଲେ ହାଡ଼େ ପଲେଇ ଯିବା। ଆମର୍ ବାବୁ ଖେଲୁଥିସି ନ, ଆମର୍ ସାଙ୍ଗେ ସାଙ୍ଗେ ଦେଖି ଦେଖି କାମ୍ କରୁଥିସୁଁ। ଆମେ ଇହାଦେ ରୁଖାର୍ ଗଡ଼ୁ ଉପରଟା ମାରମା, ଯେନ୍ଟା କି ଛଣା ହେଇଥିଲା ତାଲି, ନି ମାରିଥାଇ ତାଲି। ଅଲଗା କଲର୍ ଦେନା ବେଲେ ରୁଖା ଟିକେ ଭଲ୍ ଦିଶବା, ଗଡ଼ୁ ମାନେ ଯେନ୍ଟା ଆର୍ ଟିକେ ଭଲ୍ ଦିଶବା। ଦେଖୁଥିବ।